ହାଇ ଫ୍ରେଣ୍ଡସ୍, ନମସ୍କାର। ମୁଇଁ ପିନି ଆନା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ଆଉ ଏବେ ଟାଇମ୍ ହେଇଗଲାନ 12:30 ହେଇଛେ। ଆଉ ମୁଇଁ ଆଜି ଅଛେଁ ଏକଲା, ଆହନା ତା ବାପା ତ ଯାଇଛନ୍। ଆପଣମାନେ ଯେନ୍ ବ୍ଲଗ୍ ଦେଖି ସାରିଥିବେ କାଲି, ତ ଦେଖିଥିବେ ବିଶ୍ୱକର୍ମା ପୂଜା ଥିଲା ଆଉ ଯାଇଛନ୍ ସେମାନେ। ଏଇ ବ୍ଲଗଟା କାଲକେ ଯିବା, ସେଥିର୍ଲାଗି ମୁଇଁ କହୁଛେଁ କାଲି ଦେଖିଛନ୍ ଯେନ୍ଟା ବୋଲିକିନା। ଆଉ ସେମାନେ ଯାଇଛନ୍ ତାଙ୍କର ଅଫିସ, ଅଫିସରେ ଆଜି ପୂଜା ହେବା, ସେ ଜାଗାରେ ଖାଇବେ ବି ସେମାନେ। ତ ମୋର୍ ଲାଗି ମୁଇଁ ଖାନା ଏକଲା ବନେଇଛେଁ, ତ ବନେଇଛେଁ ପୁଲାଉ ଟିକେ ଆଉ ମିଠା ଭାତ ଟିକେ, ଦୁଇଟା ଟିକେ ଟିକେ ବନେଇଛେଁ ମୋର୍ ଲାଗି ଏକଲା। ତ ଯଦି ଆପଣମାନଙ୍କୁ ମୋର୍ ବ୍ଲଗ୍ ଭଲ୍ ଲାଗୁଛେ, ଲାଇକ୍, ସେୟାର ଆଉ କମେଣ୍ଟ କରବେ। ଆଉ ଯଦି ଚ୍ୟାନେଲରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ କରବେ, ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌କେ ସିଲେକ୍ଟ କରବେ, ଯେନ୍ଥିରେ କି ମୋର୍ ସବୁ ଭିଡିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ତ ଆପଣମାନେ ଭିଡିଓଟା କଣ୍ଟିନ୍ୟୁ କରୁନ୍, ଆଗକେ ଦେଖୁନ୍, ମୁଇଁ ଦେଖଉଛେଁ ପୁଲାଉଟା କେନ୍ତା ବନେଇଛେଁ ଯେ। ରେସିପି ତ ସେୟାର ନାଇଁ କରି, ଖାଲି ଦେଖଉଛେଁ, ବନେଇ ସାରିଦେଲିନ ଅଲରେଡି, ତ ଦେଖଉଛେଁ। ଦେଖୁନ୍। ଏଟା ବନିଛେ ମୋର୍ ପୁଲାଉ, ଆଉ ପ୍ରେସର କୁକରରେ ଅଛେ ଏଟା ମିଠା ଭାତ। ପୁଲାଉଟା ଦେଖୁନ୍, ବାସୁମତୀ ରାଇସ୍‌ରେ ବନେଇଛେଁ, ଖିଲା ଖିଲା। ଦେଖୁନ୍। ଆଜିକା ଏଇଟା ମୋର୍ ହେବା, ମୋର୍ ଲଞ୍ଚ କହୁନ୍ ତ, ସେଥିରେ ହେବା ଏଇଟା ମୋର୍ ଖାନା ଆଜି। ଆଉ ଦହି ଟିକେ ଭାବୁଛେଁ ଅନେଇ କରମି, କିନ୍ତୁ ଆସବେ କି ନି କହି ନାଇଁ ପାରେ, ନହେଲେ ଖଟା ଟିକେ କରିକି ଖାଇଦେମି। ହେ ଫ୍ରେଣ୍ଡସ୍, ଦେଖୁନ୍, ଆଜିର ମୋର୍ ଖାଇବାର ଲଞ୍ଚ ଥାଲି ରେଡି। ଡାଲମା ଟିକେ ଥିଲା, ସେଇଟା ନେଇଛେଁ, ଆଉ ପୁଲାଉ ଟିକେ, ମିଠା ଭାତ ଟିକେ। ତ ଏଇଟା ଖାଇମି। ଦହି ଆଶାରେ ଥିଲି, କିନ୍ତୁ ଫେଲ୍ ହେଇଗଲା। ତ ଏଥିରେ କାମ ଚଲାମା, ଖଟା ବି ନା ବନେଇ। ମୋର୍ ଥାଲି ରେଡି। ମୁଇଁ ଯାଉଛେଁ ଖାଇ, ଟିଭି ଦେଖି ଦେଖି ଖାଇମି। ଦେଖୁନ୍, ଟିଭି ଚଲୁଛେ, ଫ୍ୟାନ୍ ଚଲୁଛେ, ସଁ କରୁଥିବା, ହେଲେ ବି ଖାଇମି। ପଟିଟେ ଆଗ ରେଡି ନାଇଁ କରିମି, ଆର୍ ଆଗ ବାଢ଼ି ଯାଇଛେ। ତ ଏଇଟା ଦେଖୁନ୍, ପୋଜୁନ୍ତିଆକେ ତାପରେ ମୁଇଁ ପଲେଇ ଆଇଛେଁ। ଆଉ ଏଇଟା ଯେନ୍ ମୁଇଁ ଟିକେ ଯେନ୍ ଦେଖାଲି, ଭିଡିଓ ଯେନ୍ ବଜା ବାଜୁଥିଲା, ହେଟା ନା ମା ମନସାର ଗୁଟେ ଦେବୀର ପୂଜା କରସନ୍ ଇନୁ। ତ ହେଟା ଦେବତା ପୁରା ଆସୁଥାଏ, ଦେବୀ ଜଣେ ଲେଡିଜ୍ ଗୁଟେକେ ଆସୁଥାଏ ଆଉ ଯାଉଥିଲେ ବେଲେ ମତେ ଡର୍ ଲାଗୁଥାଏ, ଲାଇଟ୍ ବି ନାଇଁ ଥାଏ, ତ ମୁଇଁ ପାସୁ ନାଇଁ ଦେଖେଇ। ଫେର୍ ଟିକେ ଦେଖମା ର ଏଇଟା, ହେଟା ଇନୁ। ଏଇଟା ପୋଜୁନ୍ତିଆ ନିକେ ମୁଇଁ ପଲେଇ ଆସିଛେଁ। ତାଙ୍କର୍ ବ୍ରାହ୍ମଣ ଯେ ପୂଜା କରବା ସେ ନାଇଁ ଆଇସେଇତେଲ୍, ତ ଏମାନେ ଏଇଟା ଦେଖୁନ୍ କଥା ଲାଗୁଛନ୍ ସମସ୍ତେ। ତ ଆହନାର୍ ସାଙ୍ଗେ ଏଇଟା ଟିକେ ପଲେଇ ଆସିଥିଲୁ। ଆଉ ତାପରେ ଫେର୍ ଇନୁ ହେ ନାଚି ନାଚି ଯାଉଛନ୍ ରେ ବୁଆ ଦେବତା, ଦେଖୁନ୍। ଯାଇଥିଲୁ ପୋଇଜନ୍ତିଆ ଦେଖି, ଏବେ ଆସଲୁ। ଆଉ ଗୁଟେ ଯେନ୍ ଦେଖାଲି ଆପଣମାନଙ୍କୁ, ନାଚି ନାଚି ସେଟା ଯାଉଛନ୍, ଟିକେ ଜଷ୍ଟ ଦେଖେଇଛେଁ। ମୁଇଁ ତ ଡରିକିନା ବହୁତ ଦୁରିଆ ଥିଲି, ତାପରେ ଲାଇଟ୍ ବି ନାଇଁ ଥାଇ ଯେନ୍ ଜାଗାରେ ମୁଇଁ ଦେଖେଇଛେଁ, ତ ବହୁତ ପୁରା ଦେବୀ ପରେ ମା ମନସା କାଣା ଗୁଟେ ପୂଜା ବୋଲୁଛନ୍, ହେଟା ମୁଇଁ ବି ନାଇଁ ଜାନି ଠିକ୍ ସେ। ଆଉ ହେ ପୂଜା ନା କରୁଛନ୍, ଆନା ଯାଇଥିଲା ଦେଖି ଯେ ମୁଇଁ ତାହାକେ ଡରବାର ଆତି କହିକିନା ଆନି ଆସିଛେଁ। ଦେଖୁନ୍, ଆର୍ ପୋଇଜନ୍ତିଆ ଫେର୍ ଦେଖେଇ ନେଇଥିଲି ଟିକେ। ତ ପୋଇଜନ୍ତିଆ ଦେଖିକିରି ଆସଲୁ ଏବେ। ବହୁତ ଗରମ ଲାଗୁଛେ, ମେଘ ବି ଟିକେ ବର୍ଷବା କିନା ମଲମାଲ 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 କରୁଛେ। ଛିରେ ଫିତା ନା ଜାମ। ତ ଏଟା ଯେନ୍ କାଣା କାହିଁ ଯାଇଥିଲେ ବା, ଏଇ ମନସା ପୂଜା ଯେନ୍ ଦେବତା, ମୁଇଁ ଗୁଟେ ସିନ୍ ଦେଖେଇଛେଁ, ହେଟା ନା ପାଏନ୍ ନେଇ ଯାଇଥିଲେ ବୋଲଛନ୍ ଏମାନେ। କାଣା ସେଟା କହେସନ୍ ଯେ ମୁଇଁ କାଣା ଯେ ସେ ପୂଜା ମୁଇଁ ବୁଝି ନାଇଁ ପାରବାର୍ ଆକ୍ଚୁଆଲି। ଇନୁ କାଣା ସେଟା ଗୁଟେ କରୁଛନ୍ ପୂଜାଟେ। ତ ପୁରା ଡରାବନା ଏ ଦେଖଲେ, ଦେବତା ହଉଛେ ସେ, ଯାହାକି। ହଁ, ସଚ୍ଚି ଭାଙ୍ଗିଗଲା। ମୋର୍ ଫୋନ୍ ପକେଇ ନେଲି ଯେ ତାର୍ ଗ୍ଲାସ୍ ଗାର୍ଡ ପୁରା କୁରକୁଟି। ନୂଆଟା ଘିନୁ। ନୂଆଟା ଘିନମା, କିଏ ଘିନବା ଧନ ନୂଆଟା ମତେ? ମୁଇଁ ନାଇଁ ଜାନି। ତ ରୁଟି ବନାମି, ନୁହେଁ ବନାବାର୍ ତେ। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଏବେ ଟାଇମ୍ ହେଇଗଲାନ 10 ବାଜିଛେ। ଆମର ଆସିଛେ ଆଜି, ଆଜି ତ ସଣ୍ଡେ ଆଏ, ତ ଆଜି ନନଭେଜ୍ ନାଇଁ କରୁଁ ବୋଲି ଭାବୁଛୁଁ, ଆଉ ସେଥିର୍ ଲାଗି ମୁଇଁ ମଗେଇଛେଁ ଛତୁ। ଛତୁ ମଗେଇ ନେଇଛେଁ, ତ ନନଭେଜ୍ ଆଜି ନାଇଁ ବୋଲୁଛେଁ। ସବୁଦିନ ବି ନନଭେଜ୍ ହେଇଯାଉଛେ, ତ ପ୍ରାୟ ଦିନ ନନଭେଜ୍ ହେଇଯାଉଛେ, ସେଥିର୍ ଲାଗି ନାଇଁ କହିକିନା ଛତୁ ଟିକେ ମଗେଇଛେଁ, ଆଉ ଏଟା ବାଛିଛେଁ ମୁଇଁ। ଛତୁ ଆନା ଆସି ବଦମାସ ସସ୍ ଖାଇ ଯାଇଥିଲା, ଟମାଟର ସସ୍। କେନ୍ତା ଦିଶୁଛୁ ଦେଖ ତ ବେଟା, ଏବେ ଖାଇଛୁ ପରଟା, ଫେର୍ ଇଟା, ହଁ, ମୁଡ଼ା ଥିସନ୍, ଛି ରେ। ମା, ମୁଇଁ ଛତ୍ରୀ ବନେଇଛେଁ ନା, କେନ୍ ହେଲା? ଛତ୍ରୀ ବନେଇଛେ ବୋଲେ। ହଁ। ନାଇଁ କର ବେଟା। ଏଟା ମୋର୍ ଫୁଲ୍ ଏ। ନାଇଁ, ତମେ ନାଇଁ ଜାନ ଗୋ ମୋର୍ ଧନ। ନାଇଁ ଜାନବାର୍ ଆନା, ଆଉ ଦେଖ। ଷ୍ଟାଣ୍ଡ ଅପ୍ କରିକରି ଗୁଟେ କର ତ, ର, ର, ସେଇଟା। ଷ୍ଟାଣ୍ଡ ଅପ୍ କର। ଫାଇନାଲି ମୋର୍ ଛତୁ ବଛା ସରଲା। ଏବେ ଏଥିରେ ପାଏନ୍ ଆଉ ହଳଦୀ ଟିକେ ଦେଇକିନା 15 ମିନିଟ୍ ରଖମି। ତାପରେ ଏଇଟା ଅଧା ହାତେ ବାଗିର୍ ଭାଜମି, ଏତେ ବାଗିର୍ ଭାଜମି। ଆନା ତା ବାପା ଖାଇବେ, ଭଜା ସେ ପସନ୍ଦ କରନ୍। ଭଜା ବେଲେ କାଣା, ତେଲ୍, ସୋର୍ଷ, କଞ୍ଚା ମିର୍ଚା ଆଉ ନୁନ୍ ହଳଦୀ, ବାସ୍ ସେତ୍କି ଦେଇକି ଟିକେ ଭାଜମି। ଆଉ ମସଲା ଦେଇକି ତରକାରୀ କରମି, ସେଇଟା ଆନା ମୁଇଁ ଖାମୁ। ଭଜା କଲେ ଆନା ନାଇଁ ଖାଏ, ତରକାରୀ କଲେ ତା ବାପା ନାଇଁ ଖାନ୍। ଇ ଦୁଇ ଲୋକର ଗୁଟେ ଏଇଟା ଚାଲିଛେ। ତ ଟିକେ ଭାଜମି ଆଉ ଟିକେ ତରକାରୀ କରମି ମୁଇଁ। ଯେନ୍ଟା ଦେଲେ ମୋର୍ ପସନ୍ଦ, ମୋର୍ ଟଣ୍ଟିକେ ସବୁ ଯାଏସି, ଇ ଦୁଇ ଲୋକର୍ ଟଣ୍ଟିକେ ନାଇଁ ଯାଏ। ତ ସେଥିର୍ ଲାଗି ଆଉ ବାସ୍ ଦାଇଲ୍ ଟିକେ ରାନ୍ଧିଦେମି, ଆଉ କିଛି ନାଇଁ ରାନ୍ଧେ ବୋଲି ଭାବୁଛେଁ। ଫେର୍ ଦେଖମା, ଯଦି ହେବା ବୋଲେ କିଛି ରାନ୍ଧମା, ନାହେଲେ କିଛି ନାଇଁ ରାନ୍ଧେ। ତ ଚାଲୁନ୍। ବୋଟଲ, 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 कहाँ चली हो? ତ ରାନ୍ଧବାର୍ ଷ୍ଟାର୍ଟ କରିଦେମି ଯାଉଛେଁ, ଜଲ୍ଦି ଟିକେ ରାନ୍ଧମା। ତ ଠିକ୍ ଅଛେ, ଚାଲୁନ୍, ଆପଣମାନେ ଭିଡିଓଟା କଣ୍ଟିନ୍ୟୁ କରୁନ୍। ଆଉ ଯଦି ଆପଣମାନଙ୍କୁ ଆମର୍ ବ୍ଲଗ୍ ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍, ସେୟାର ଆଉ ବଢ଼ିଆ ବଢ଼ିଆ କମେଣ୍ଟ କରୁନ୍। ଆଉ ଯଦି ଚ୍ୟାନେଲରେ ନୂଆ ଅଛନ୍, ସବସ୍କ୍ରାଇବ୍ କରୁନ୍, ପାଖେ ଥିବା ବେଲ୍ ଆଇକନ୍ କେ ପ୍ରେସ୍ କରିକିରି ଅଲ୍ କେ ସିଲେକ୍ଟ କରୁନ୍, ଯେନ୍ଥିରେ କି ମୋର୍ ସବୁ ନୂଆ ନୂଆ ଭିଡିଓର ନୋଟିଫିକେସନ୍ ଆପଣମାନଙ୍କୁ ମିଳିଯିବ। ତ ଚାଲୁନ୍, ଆପଣମାନେ ଭିଡିଓଟା କଣ୍ଟିନ୍ୟୁ କରୁନ୍। ଏଇଟା ଦେଖୁନ୍, ଛତିକେ ମୁଇଁ ପାଏନ୍ରେ, ପାଏନ୍ ପକେଇ ନେଇଛେଁ, ତାପରେ ହଳଦୀ ଟିକେ ଦେଇକି ଏଇଟା 5-10 ମିନିଟ୍ ବାଇ ରଖିଦେମି। ତାପରେ ଥରେ ଦୁଇ ଥର ଧୁଇକି ଏଟାକେ ରାନ୍ଧିଦେମି। ରାନ୍ଧଲାର ମୁଇଁ ଭିଡିଓଟା ଲଗାମି। ମୋର୍ ଛତି ତରକାରୀ ଦେଖୁନ୍ ରେଡି। ରେସିପି ଆଗରୁ ସେୟାର କରିଥିଲି ତ ସେଥିର୍ଲାଗି ସେୟାର ନାଇଁ କରି। ଆଉ ଭାଜି ଦେଇଛେଁ ବି ଟିକେ। ଏଇଟା ଦାଲ୍ ଆଉ ଛତି ଆଜିନ, ଆଉ ଅଲଗା କିଛି ନାଇଁ।